ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର। ଏଟା ଗୁଟେ ମୋର୍ ନୂଆ ପ୍ରୟାସ। ଆଜକାଲିର୍ ଛୁଆମାନେ ମା ବୁଆକେ ନି ପଚରାବାର୍ ଆରୁ ଖାନା ପିନା ବି ଭଲ୍ କରି ନି ଦେବାର୍। ତ ସେଥିର୍ଲାଗି ମୁଇଁ ଗୁଟେ ଇଟା ପ୍ରୟାସ କରିଛେଁ ଆମର୍ SLV Biswal ଭ୍ଲଗ୍ସ। ଏଥିରେ ମୁଇଁ ଗୋଟେ ଅଭିନୟ କର୍ମି, ଆପଣମାନେ ସମସ୍ତେ ଦେଖିବେ ଆର୍ କେହି ବି ଖରାପ ନି ଭାବବେ ଯେ ମୁଇଁ ପୁଅମାନଙ୍କର୍ ଲାଗି, ଝିଅମାନଙ୍କର୍ ଲାଗି ହେନ୍ତା କିଛି ନେଗେଟିଭ୍ କହୁଛେଁ ବୋଲି। ସମସ୍ତେ ନିଜର୍ ନିଜର୍ ମା ବାପାକେ ସମ୍ମାନ ଜଣାବେ ଆର୍ ନିଜର୍ ସାଙ୍ଗେ ବଢ଼ିଆ କରି ରଖବେ। ମତେ 4 ଦିନ ହେଲାନ ଶୀତ୍ କରୁଛେ ଆର୍ ଜର୍ ଆନୁଛେ। ମୋର୍ ପୁଅକେ କେତେ ଥର କହେଲିନ, ଉଷ ଗୁଟେ ଆନିଦେ, ଉଷ ଗୁଟେ ଆନିଦେ, ଆର୍ ଆନିଦେବାର୍ ନି। ମୋର୍ ପୁଅ ଅଫିସ୍‌ରୁ ଆଏଲାନ, ତାହାକେ ଖାଏବାର୍‌ଟା ଯାଏସି ମାଗ୍‌ମି ବୁଆ। ଏ ବାବୁ, ବାବୁ ରେ, ମୋର୍ ଲାଗି ଖାଏବାର୍‌ଟା ଆନିଦେ ରେ ଧନ, ଖାଏବାର୍‌ଟା ଆନିଦେ। ମୁଇଁ କେତେ ଦିନୁ ଭାତ୍ ନି ଖାଏବାର୍। ଆନିଦେ, ଆନିଦେ ରେ ବାବୁ, ଆନିଦେ। ଇଟା ସୁଖା ରୁଟି ଦେଇଛେ ମୋର୍ ପୁଅ, ସୁଖା ରୁଟି ପରେ ଖାଏମି ମୁଇଁ। ମତେ କେଁ ଦୋଷା ଦଉଛେ ଯେ ମୋର୍ ପୁଅ ବୁଆ, ଇଟା ସୁଖା ରୁଟି ଓଇଲ୍ କେନ୍ତା କରି ଖାଏମି ର? ଏ ବାବୁ, ପାଏନ୍ ଗିଲାସେ ଆନିଦେ ରେ ବାବୁ। ଇଟା କାଁଚ୍ ଗିଲାସେ କେନ୍ତା କରି ପିଇମି? ଭାଙ୍ଗି ଗଲେ ଫେର୍ କେତେ କଥା କହେବୁ। ନେ ତୋର୍ କାଁଚ୍ ଗିଲାସ, ନେ। ଦୁସରା ଗିଲାସ ଆନିଦେ। କାଁଚ୍ ଗିଲାସେ ଦଉଛେ, କେନ୍ତା କରି ମୁଇଁ ପିଇମି? ଭାଙ୍ଗି ଯିବା ଗିଲାସ ବେଲେ କେତେ କଥା କହେବା ମତେ। ଆନିଦେଲୁ ଷ୍ଟିଲ୍ ଗିଲାସେ, ଦେ। ପାଏନ୍ ଗିଲାସେ ପିଇଦେଲି ଯେ ସବୁ ଭୋକ୍ ମରିଗଲା। କେଁ ସୁଖା ରୁଟି ଖାଏମି ଆର୍ କେଁ ଉଇଲ୍ ଖାଏମି? ଏତେ ଧନ୍ କମଉଛେ ଆର୍ ସୁଖା ରୁଟି ଆର୍ ଉଇଲ୍ ମତେ ଖାଏବାର୍‌କେ ଦଉଛେ। ଆଜକାଲ୍ ଏନ୍ତା ଶାସନ୍ କରୁଛନ୍ ବୁଆ, ଆଜକାଲ୍ ଯୁଗର୍ ପୁଅମାନେ। ଆପଣମାନଙ୍କର୍ ସାଙ୍ଗେ ଗୁଟେ କଥା ସେୟାର କରବାର୍ ଲାଗି ଚାହୁଁଥିଲି, ଆର୍ ସେଟା କହୁଛେଁ। ମୁଇଁ 10th class ପରେ ମୋର୍ ମାମୁଁ ଘରକେ ଯାଇଥିଲି, ତ ସେଠାନେ ଏନ୍ତା କିଛି ଅଭିନୟ କରିଥିଲି, ସେଥିରେ ମୋର୍ ମାଇଁ ବହୁତ ଖୁସ୍ ହେଇଥିଲେ। ତ ସେତେ ଦିନ ପରେ ଆଜ୍ ଇଟା ଗୁଟେ ଅଭିନୟଟେ କରି କରି ଆପଣମାନଙ୍କୁ ଦେଖାଲି। ମୋର୍ ମନ୍ ଲାଗଲା। ଆରୁ ଇ ନାଟକ୍, ଇ ଛୋଟ୍ ଅଭିନୟରେ ଯଦି କେନ୍ ପୁଅ ଝିମାନେ ସୁଧରି ଯାଉଛନ୍ ଆର୍ ନିଜର୍ ମା ବାପାକେ ପାଖେ ରଖୁଛନ୍, ତ ମୁଇଁ ନିଜକେ ବହୁତ ଧନ୍ୟ ମନେ କରମି। ଜୟ ହିନ୍ଦ, ଜୟ ଭାରତ।